ନମସ୍କାର, ମୁଇଁ କଳ୍ପନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ରେ। ଆଉ ଭିଡ଼ିଓ ମାନେ ଦେଖୁନ୍, ଆଜି ଆପଣମାନଙ୍କର ଲାଗି ମୁଇଁ ନେଇକରି ଆସିଛେଁ କିଛି ଗୁଟେ ନୂଆ ରେସିପି, ଯେନ୍ଟାକି ସହଜରେ ହେଇପାରବା। ତ ଚାଲୁନ୍ ଷ୍ଟାର୍ଟ କର୍ମା। ସେଥିର୍ ଲାଗି ମୁଇଁ ନେଇଛେଁ ଆମର୍ ପତଲା ଚାଉଲ୍, ଆପଣମାନକେ ମାର୍କେଟରେ ମିଲିଯିବା। ବାସୁମତୀ ରାଇସ୍ରେ ବି ଆପଣମାନେ ଚାହିଁଲେ ବନେଇ ପାରବେ। ସେ ଚାଉଲ୍ ନେଇଛେଁ ମୁଇଁ 2 କପ୍। ଆଉ ସେନେ ପାଏନ୍ ଦେଇଦେମା। ପାଣି ଦେଇକରି ଭଲ୍ କରି ଆମେ ତିନ୍ ଥର୍ ସଫା କରି ଧୋଇଦେମା। ଧୋଇ ଦେଇକରି ଟିକେ ରଖିଦେମା ବତରେଇ କରି ଏଖା। ଆଉ ନେଇଛେଁ ସେଥିର୍ ଲାଗି ପନିପରିବାରେ ଆଲୁ ନେଇଛେଁ ମୁଇଁ, ଆଉ କୋବି, ଫୁଲକୋବି ଯେନ୍ଟା ଗୁଟେ ନେଇଛେଁ, ଆଉ ଆଲୁ ଦୁଇଟା ବଡ଼ ସାଇଜ୍, ଆଉ ନେଇଛେଁ ଗୁଟେ ତେଜ୍ ପତ୍ର, ଆଉ ଗୁଟେ ବଡ଼ ଇଲାଇଚି, ଆଉ କିଛି ଜିରା। ତ ଏତ୍କି ସାମାନ ନେଇକରି ଆମେ ବନାବା। ଘରେ ଖାଇ ଖାଇ ଯଦି ବୋର୍ ହଉଛନ୍ ସାଧା ଭାତ ଚାଉଲ୍, ତ ଥରେ ନିଶ୍ଚୟ ଟ୍ରାଏ କରବେ ଏନ୍ତା କରି। ତ ପ୍ରେସର୍ କୁକର୍ ନେଇଛେଁ, ପ୍ରେସର୍ କୁକର୍ରେ ମୁଇଁ ଦେଇଛେଁ 3 ବଡ଼ ଚାମଚ ତେଲ୍। ତେଲ୍ ଟିକେ ଗରମ ହେଲା ପରେ ଦେଇଦେମା ଜିରା। ଜିରା ରାଇସ୍ ବି ଆପଣମାନେ କହିପାରବେ, ବାକି ମୁଇଁ ନେ ପନିପରିବା ଟିକେ ଆଡ଼୍ କରିଛେଁ। ତ ଜିରା ମୁଇଁ ନେଇଛେଁ 1 ଚାମଚ, ବଡ଼ ଇଲାଇଚି ଆଉ ତେଜ୍ ପତର ଦେଇକରି ଟିକେ ମିଶେଇଦେମା। ଟିକେ ଗରମ ହେବା, ବେଶୀ ସ୍ଲୋ ଫ୍ଲେମ୍ରେ ଏଖା କରବେ, ବେଶୀ ଗରମ ନାଇଁ ହେବା ଯେନ୍ତା, ଟିକେ ମିଶେଇଦେମା। ତାପରେ ଦେଇଦେମି ମୁଇଁ ପନିପରିବା ଯାହା କାଟିକରି। ଆପଣମାନେ ଚାହିଁଲେ ଆଉ ବି ଆପଣମାନଙ୍କର ଇଚ୍ଛାରେ, ଫୁଲକୋବି ମୁଇଁ ଦେଇଦେଇଛେଁ ଆଉ ଆଲୁ କଟା ଛୋଟ ଛୋଟ କରି କାଟି ପକେଇଛେଁ, ଜଲ୍ଦି ସିଝିଯିବା। ତ ଆପଣମାନେ ଚାହିଁଲେ ମଟର, ବିନ୍ସ, ଗାଜର, ଆପଣମାନଙ୍କର ହିସାବରେ ପନିପରିବା ପକେଇ ପାରବେ। ତାପରେ ଟିକେ ଭାଜିଦେମା 2-3 ମିନିଟ୍। ଭଲ୍ କରି ଭାଜି ଦେଲା ପରେ ଦେଖୁନ୍ ଟିକେ ସିଝି ଆସଲାନ, କମ୍ ଏଖା ସିଝିଥିବା। ତାପରେ ଦେଇଦେମା ସ୍ୱାଦ ଅନୁସାରେ ଲୁଣ୍। ନୁନ୍ ଦେଇକରି ଭଲ୍ କରି ମିଶେଇଦେମା, ଯେନ୍ ଦ୍ୱାରା କି ଟିକେ ଆଉ ସିଝିଯିବା ପନିପରିବାଟା ଆମର। ତ ଦେଖୁନ୍ ପନିପରିବା ସିଝିଗଲା, ଆଉ 2-3 ମିନିଟ୍ ଲାଗି ମୁଇଁ ପ୍ରେସର୍ କୁକର୍ କଭର୍ କରିକିରି ସିଝେଇଦେମି। ତ ଦେଖୁନ୍ ଫେର୍ 2-3 ମିନିଟ୍ ଗଲା ପରେ ପ୍ରେସର୍ କୁକର୍ ଢାଙ୍କନ୍ ଖୋଲିକରି ଫେର୍ ଟିକେ ମିଶେଇଦେମା। ତ ଅଧାଟିଆ ସିଝିଗଲାନ ପୁରା କୋବି ଆଉ ଆଲୁଟା ଆମର୍। ତାପରେ ଏନେ ମୁଇଁ ଯେନ୍ ଚାଉଲଟା ଧୁଇ କରି ରଖିଦେଇଛେଁ, ଅଧା ଘଣ୍ଟା ହେଇଯାଇଥିଲାନ, ଦେଖିପାରୁଥିବେ ଆମର୍ ପତଲା ଚାଉଲଟା ଅଛେ। ଆପଣମାନେ ବାସୁମତୀ ରାଇସ୍ ବି ନେଇପାରବେ। ତ ବତୁରେଇ କରି ରଖିଥିଲି ମୁଇଁ, ସେଟା ଦେଇଦେମି 2 କପ୍। ତାପରେ ସେ ଚାଉଲଟା ଦେଇଦେମା ସବୁ ଆଉ ଟିକେ ମିଶେଇଦେମା। ଆଉ ଆପଣମାନେ ଯେତେବେଲେ ପ୍ରେସର୍ କୁକର୍ରେ ବନଉଛନ୍, ତ ସେଥିର ଲାଗି ମେଜରମେଣ୍ଟ ମାନେ ମାପି କରି ନେବାଟା ବହୁତ ଦରକାର। ତ ଚାଉଲଟା ଟିକେ ଭାଜି ହେଇଯିବା ତେଲ୍ ସାଙ୍ଗେ, ତ 2 ମିନିଟ୍ ଫିର୍ ଭାଜିଦେମା ଚାଉଲ ଆଉ ପନିପରିବାକେ। ତ କହୁଥିଲି ମୁଇଁ, ପାଣି ଆଉ ଚାଉଲର ମେଜରମେଣ୍ଟ ମାନେ ମାପି କରି ନେବାଟା ବହୁତ ଆବଶ୍ୟକ ପ୍ରେସର୍ କୁକର୍ରେ। ଯେତେବେଲେ ମୁଇଁ ନେଇଛେଁ ଇନେ 2 କପ୍ ଚାଉଲ, ତ ବୁତରେଇ କରି ରଖିଥିଲି, ତ ଇନେ ଦେମି ମୁଇଁ 4 କପ୍ ପାଣି। 4 କପ୍ ପାଣି, ତାର ଦୁଇ ଭାଗ ନେବେ ଆପଣମାନେ। 4 କପ୍ ପାଣି ମୁଇଁ ଇ କପ୍ରେ ଏଖା ମାପି କରି ଦେମି। ଇ କପ୍ରେ ଯେହେତୁ ଚାଉଲଟା ମାପିଥିଲି ମୁଇଁ 2 କପ୍, ସେଇ କପ୍ରେ 4 କପ୍ ପାଣି ଇନେ ମୁଇଁ ଆଡ଼୍ କରମି। ତ ପରଫେକ୍ଟ ଆମର୍ ରାଇସ୍ଟା ପ୍ରେସର୍ କୁକର୍ରେ ଭଲ୍ କରି ହେଇଯିବା। ଆଉ ଦୁଇଟା ହୁଇସିଲ୍ ଏଖା ଦେବେ ଆପଣମାନେ। ଦେଖୁନ୍, ସବୁକେ ମିଶେଇ ଦେମା ଏନ୍ତା କରି ଫେର୍ ଥରେ ସବୁ ଭେଜିଟେବୁଲ୍ ଆଉ ପନିପରିବା। ଏନ୍ତା ଏଖା ବନାବେ। ଆପଣମାନଙ୍କର ଚାଉଲ୍ ଯଦି ପୁରୁଣାଟା ହେଇଥିବା ତ ଅଧିକ ଟିକେ, ଆଉ ଟିକେ ଅଧା କପ୍ ପାଣି ଦେଇପାରବେ ଆପଣମାନେ। ତାପରେ ପ୍ରେସର୍ କୁକର୍ଟା ଆମେ କଭର୍ କରିଦେମା ଆଉ ଦୁଇଟା ହୁଇସିଲ୍ ହେବା ପର୍ଯ୍ୟନ୍ତ ଦେଖମା। ଦୁଇଟା ହୁଇସିଲ୍ ଆମର ହେଇଗଲା ପରେ ପ୍ରେସର୍ କୁକର୍ଟା ନେଇ ଖୁଲବେ, ଏନ୍ତା ଥଣ୍ଡା ହେବାର୍ ଲାଗି ଦେମା ଆଉ ଗ୍ୟାସ୍ଟା ବନ୍ଦ କରିଦେମା ଆଉ ଅଟୋମେଟିକ୍ ଏଖା ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଆଉ ତାର୍ ଗ୍ୟାସ୍ ଯେତେବେଲେ କମିଯିବା, ପୁରା ପ୍ରେସର୍ କୁକର୍ ଥଣ୍ଡା ହେଇଯିବା, ତାପରେ ଆମେ ଖୁଲମା। ଦୁଇଟା ହୁଇସିଲ୍ରେ ଏଖା ପରଫେକ୍ଟ ଆପଣମାନଙ୍କର, ଗ୍ୟାସ୍ ଆଉ ଟିକେ ବି ନେଇନ, ଦେଖିପାରୁଥିବେ ଖୁଲିଯିବା ଏନ୍ତା। ସେତେବେଲେ ଆମେ ଖୋଲିକରି ଚେକ୍ କରିଦେମା। ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ, ପୁରା ଗୋଟା ଗୋଟା। ମୁଇଁ ପାଖୁ ଆପଣମାନଙ୍କୁ ଦେଖେଇ ଦଉଛେଁ ଆମର ଭେଜ୍ ରାଇସ୍ଟା। ଜିରା ରାଇସ୍ ବି କହିପାରବେ। ତ ମୁଇଁ ଏକ୍ସଟ୍ରା ଏନେ ପନିପରିବା ଦେଇ ଦେଇଛେଁ, ସେଥିର ଲାଗି ଭେଜ୍ ରାଇସ୍ ତାର୍ ନାଁ। ଜିରା ବି ପଡ଼ିଛେ। ଦେଖିପାରୁଥିବେ କେତେ ଗୁଟା ଗୁଟା ଏଖା ରହିଛେ ଆଉ କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ବି। ଦେଖୁନ୍, କିଛି ବି ଭାତ୍ ଆଉ ଲାଗବାର୍ ନାଇଁ କି ତାର୍ ପରଫେକ୍ଟରେ ବି ଗୋଟା ବି ଆଉ ନାଇଁ ରହବାର୍ କି ଲାଗବାର୍ ବି ନାଇଁ, ପୁରା ଭଲ୍ ଭାବେ ହେଇଯାଇଛେ। ତ ଆପଣମାନେ ମାପିକରି ଏଖା ବନାବେ ଯେତେବେଲେ ପ୍ରେସର କୁକର୍ରେ ବନଉଛନ୍। ଦେଖୁନ୍, ମୁଇଁ ଦେଖଉଛେଁ ଭାତକେ ପାଖରୁ ପୁରା। ଦେଖୁନ୍, ଦାନା ବି ନାଇଁ ନା କି କିଛି, ପୁରା ପରଫେକ୍ଟ ଆମର୍ ରାଇସ୍ଟା ବନି ଯାଇଛେ। ତ 2 କପ୍ ଚାଉଲ୍ ନେଲେ ଆପଣମାନେ 4 କପ୍ ପାଣି ଦେବେ, ଆଉ ଅଧିକା ନେଲେ ସେ ତାର୍ ହିସାବେ ଅନୁସାରେ ଏଖା ପାଣିଟା ଆପଣମାନେ ୟୁଜ୍ କରବେ। ଆମର୍ ରେଡ଼ି ହେଇଯାଇଥିଲା ରାଇସ୍ଟା। ତ ଲାଷ୍ଟରେ ଧନିଆ ପତର୍ ଦେଇକରି ମୁଇଁ ଟିକେ ଗାର୍ନିସିଂ କରିଦେମି। ତାପରେ ଆପଣମାନେ ପ୍ଲେଟ୍ରେ, ସର୍ଭିଂ ପ୍ଲେଟ୍ରେ ଗରମ ଗରମ ଏଖା ଦଉନ୍ ଆଉ ଟେଷ୍ଟ କରି ଦେଖୁନ୍ କେତେ ସୁନ୍ଦର ଲାଗ୍ବା ଆପଣମାନକେ ରାଇସ୍ଟା। ତ ଘରେ ନିଶ୍ଚୟ ଥରେ ଟ୍ରାଏ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ଆଜିର ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗଲା, ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରବେ ଆଉ ଏନ୍ତା ସବୁ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ ସେୟାର କରବେ। ସବସ୍କ୍ରାଇବ୍ କରବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ନୂଆ ନୂଆ ଏନ୍ତା ରେସିପି ଭିଡ଼ିଓ ଆପଣମାନଙ୍କର ପାଖେ ପହେଲା ପଲେଇ ଯିବା ଆଉ ଆପଣମାନେ ପହେଲା ଦେଖିପାରବେ। ତ ଆପଣମାନେ କେନ୍ ଭଳିଆ ରେସିପି ଦେଖବାର୍ ଲାଗି ଚାହୁଁଛନ୍, ମତେ ପ୍ଲିଜ୍ କମେଣ୍ଟରେ ବତେଇ କରି କହେବେ। ତ ଆଜିର ରେସିପି ଇନେ ରଖମି, ଆଉ ଗୁଟେ ନେକ୍ସଟ ନୂଆ ରେସିପି ନେଇକରି ଆସ୍ମି। ସେତ୍କି ତକ୍ ରହିଲି।